Welcome to BBSR Madhusudan Park. ଆପଣମାନକେ ସ୍ୱାଗତ। ଆଉ ଇଟା ଆପଣ ଯେନ୍ ଦେଖୁଛନ୍, ସ୍କେଟିଂ ଶିଖୁଛନ୍ ଛୁଆମାନେ। 6 ବଜେରୁ 8 ବଜେ ଯାକର୍ ଇନେ ଟ୍ରେନିଂ ପିରିୟଡ଼ରେ ସ୍କେଟିଂ ଶିଖାଯିସି। ବହୁତ ଛୁଆ ଆଏସନ୍ ଆଉ ସ୍କେଟିଂ ଶିଖସନ୍ ଇନ। ଆଉ ଇଟା ଆପଣ ଯେନ୍ ଦେଖୁଛନ୍ ଲାଇଟିଂ ସିଷ୍ଟମ୍, ଇଟା ରାତି 10 ବଜେ ଯାକର୍ ଓପନ୍ ଅଛେ, ବଟ୍ ଏବେ 8 ବଜେ ତକ୍ ଓପନ୍ କରିଛନ୍। କାଏଁଯେ କି କପଲ୍ ମାନେ ବହୁତ ମାନେ 10 ବଜେ ଯାକର୍ ବସିକିରି ବହୁତ ମାନେ ପରିବେଶ ଦୂଷିତ କରୁଛନ୍, ସେଥିଲାଗି 8 ବଜେ ଯାକର୍ ଖୁଲା ଯାଉଛେ ପାର୍କ। ଏଟା ଆପଣମାନେ ଯେନ୍ ଦେଖୁଛନ୍ ଲାଇଟିଂ ସିଷ୍ଟମ୍, ବହୁତ ବଢ଼ିଆ ଭାବରେ କରିଛନ୍। ଏଟା ଦେଖୁନ୍, ଆପଣମାନକେ ଏବେ ଯେନ୍ କହୁଥିଲି କପଲ୍ ମାନେ କେନ୍ତା ଦୂଷିତ କରୁଛନ୍ ଅଞ୍ଚଲକେ, ଏଟା ଯେନ୍ ଦେଖୁଛନ୍ କେନ୍ତା ଚାଲୁଛନ୍ ଦୁଇ ଜଣ କପଲ୍ ହାଁ, ଲାଜ୍ ସରମ୍ ନାଇଁନ, ଫ୍ୟାମିଲି ପାର୍କରେ ଏନ୍ତା ଚାଲୁଛନ୍ ପୁରା ସମସ୍ତଙ୍କର ସାମ୍ନାତେ। ଆଉ ଏଟା ଯେନ୍ ଦେଖୁଛନ୍ ଲାଇଟିଂ ଆଉ ପୁରା ଡେକୋରେସନ୍, ଗଛ୍ ମାନେ ବଢ଼ିଆ ମାନେ ଭାବରେ ବହୁତ ମାନେ ଭଲ୍ ଭାବରେ ଡିଜାଇନିଂରେ ସଜେଇଛନ୍। ଆଉ ଗଛ୍ ଲଗାଇଛେ, ଏଇଟା ମାଇକ୍ ବି ଲଗାଇଛେ, ଗାନା ବି ବାଜସି ନେ ସ୍ଲୋ ସାଉଣ୍ଡରେ, ଭଜନ ବାଜସି ୟା ତ ସକାଳ ଟାଇମରେ ବି ଭଜନ ବାଜସି ଇନ। ମାଇକ୍ ଯେନ୍ ଦେଖୁଛନ୍, ଏଟା ସବୁ ମାନେ ଜାଗାରେ ଗୁଟେ ଗୁଟେ ଯେ ମାଇକ୍ ଲଗାଇଛେ। ଆଉ ପଥରର ଆର୍ଟିକେଟର ମାନେ ଭଲ୍ ଭଲ୍ ମୂର୍ତ୍ତି ମାନେ ଅଛେ। ଆଉ ଏଇଟା ଯେନ୍ ଦେଖୁଥିବେ, ବହୁତ ବଢ଼ିଆ ଭାବରେ ବନା ହେଇଛେ ସବୁ। ମାନେ ଗୋଟେ 15 ମିଟର, 20 ମିଟର ଛାଡ଼ି ଛାଡ଼ି ମାନେ ପଥର ମୂର୍ତ୍ତି ମାନେ ଲଗେଇଛନ୍। ଆଉ ଏଇଟା ଯେନ୍ ଦେଖୁଥିବେ ଆପଣ, ଆଉ ପୁରା ବହୁତ ମାନେ ଭିଡ଼ ହେସି ପାର୍କଟା। ସକାଳ ଟାଇମରେ ତ ବହୁତ ଭିଡ଼ ହେସି, ଇଭିନିଂରେ ଖାଲି କପଲ୍ ଦେଖି ପାରବେ। ଆଉ ଫ୍ୟାମିଲି ମାନେ ଯେନ୍ ଆଏସନ୍ ସକାଳ ଟାଇମ୍, ୟା ତ ସେମାନେ ଆସବେ 4 ବଜେ ୟା ତ 5 ବଜେ, ଲେକିନ୍ ଯେନ୍ 6 ବଜେନୁ 8 ବଜେ ଯାକର୍ ଖାଲି କପଲ୍ ମାନେ ଥିସନ୍ ବହୁତଟେ। ଆଉ ଇଟା ଯେନ୍ ଦେଖୁଥିବେ ମଧୁସୂଦନ ଦାସ, ମାନେ ତାଙ୍କର୍ ଗୋଟେ ମୂର୍ତ୍ତି ଅଛେ ଇନକେ। ଆଉ ଏଇଟା ଯେନ୍ ମାନେ ପୁରା ସାଇଡରେ ଷ୍ଟିଲର ରେଲିଂ ଦିଆ ହେଇଛେ, ଆଉ ବଢ଼ିଆ ଭାବରେ ତାଙ୍କେ ରଖା ହେଇଛେ ସେନ। ଏଟା ଯେନ୍ ଦେଖୁଥିବେ ପୁରା ଶୋ ଗଛ ମାନେ ଲଗା ହେଇଛେ। ଲାଇଟିଂ ସିଷ୍ଟମ୍ ମତେ ଇନର୍ ବହୁତ ବଢ଼ିଆ ଲାଗଲା। ଆପଣ ମାନେ ବି ଥରେ ଭିଜିଟ କରୁନ୍ ଆଉ ଇ ଜାଗାକେ ଥରେ ଆସିକିରି ଉପଭୋଗ କରୁନ୍ ଯେ ଭଲ୍ ଲାଗ୍ବା। ଆଉ ଏଇଟା ମାନେ ଫୁଲର ମାନେ ବହୁତ ଏଟା କାଏଁଯେ କି ଖରା ମାସରେ ଭିଡିଓଟା ବନା ହେଇଛେ, ଏତେ ଫୁଲ ଗଛ ନାଇଁ ଲଗେ, ହେଥିଲାଗି ବର୍ଷା ମାସ ଆସିବେ ବହୁତ ଦେଖିପାରବେ। ଏଇଟା ମଧୁସୂଦନ ପାର୍କର ବହୁତ ବଢ଼ିଆ ଭିଉଟେ ଭୁବନେଶ୍ୱର। ଏଇଟା ଖଣ୍ଡଗିରି ଆଡୁ ଆସିଲା ବେଲେ ତମେ ପୋଖରୀପୁଟ ପାଖେ ପଡ଼ବା ମଧୁସୂଦନ ପାର୍କଟା। ଆଉ ଏଇ ଯେନ୍ ଦେଖୁଥିବେ ଭିଡ଼ ବହୁତ ହେଇଛେ, ଏଇଟା ଗାଡ଼ି ମଟର ବହୁତ ରଖା ହେଇଛେ। ଏଇଟା ଯେନ୍ ଦେଖୁଥିବେ ଏଇଟା ସରି।